ମା। ତୁଇ ହେ ନନ୍ଦ ଭାଉଜର କଥା। ହଁ? କଥା ମୋର୍ ଦାଏ କାଁ ବୋଲି କହେମି? ହଁ, ହଁ। ନା କହ। ଏଟା ନାଇଁ କହେବୁ ରେ, ହେନ୍ତା କଥା କେ କହେବୁ। କଟ କହବୁ କେନା କହ। କେଡ଼େ କେଡ଼େ କଥା ଗଲେଇ ଦଉଛୁ କି ନି କହ ତ? କେତେ ଗଲାସି ନା ଗୋ? ହଁ, ଆଗୋ ଇଥର କା ଗଲାବୁ ତ, ଏ କଥା କେ ଗଲାବୁ ଗୋ? ନି କହବେନି ଯେ। ନାଇଁ, ନାଇଁ କୁହ। ତାହେଲେ କହି ଦଉଛେ ଶୁଣ। ହେ କେଲି, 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 କେଲି ରେ କେଲି, କରବା କେ ବନମାଲି। ହେ ମାଲି, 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 ମାଲି ରେ ମାଲି, ଗୁଥିଛେଁ କାହ୍ନୁ ଆଇବେ ବୋଲି। ଇ ମା। ଯିମା କି ନାଇଁ କହ ନନୀ, ଡାକି ଆସିଛନ୍ ଦୂତୀ ସଜନୀ। କେ ସଜନୀ ଗୋ? ତମର ବା ଫଟମୁତରେ। ଏ, କାଁ ବୋଲଛେ ଜାନଛୁ କାଁ? ହେ, ତୋର ବହୁର ବି ମନ ହେଇଛେ। ସତ କାଁ? ଆଗୋ। ହଏ ଗୋ, ଆମ ନନୀ କେ ନାଇଁ ପଚରାଲେ କାଁ ସତ୍ କଥା ନା, ଗୁଟେ କଥା ଗୋ। ଏଁ? ହେ ଚନ୍ଦ୍ରସେନା ବୁଢ଼ା ନା କାଣା, ବୁଢ଼ା ବର ବେଲ ବୁଲଲେ ତେର୍ ରଗଡ଼ି ରଗଡ଼ି ମର। ଯେ କାଁ ହେଲା? ପିଲା ବର କମେଇ ଆନଲେ ମନ କେ ମନ ଝାଡ଼ରେ ମାହିଯିବ ନା। ପିଲା ବର ଭୁକେ ମର ଗୋ। କେ କହଲା, କେ କହଲା? ଜାନିଛ? ଆରେ ବୁଢ଼ା ବର। ବେଲ ବୁଲଲେ ଏତେ ତେଲ୍ ଲାଗବା, ଜାନିଛୁ ତ? ଲାଗବା ସିନା। ଲାଗୁନି କେ? ହେଲେ ଗଠିଆ ଶିଖିଲା ଭୋଗ କର। ହଏ, ହଏ। ଜାନିଛ? ନନୀ ଲୋ। ହଁ। ହେ କେଲି, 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 କେଲି ରେ କେଲି, କରବା କେ ବନମାଲି। ହେ ମାଲି, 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 ମାଲି ରେ ମାଲି, ଗୁନ୍ଥିଛେଁ କାହ୍ନୁ ଆଇବେ ବୋଲି। ଯିମା କି ନାଇଁ କହ ନନୀ, ଯିମା କି ନାଇଁ କହ ନନୀ, ଡାକି ଆସିଛନ୍ ଦୂତୀ ସଜନୀ। ଆମକୁ ଦେଖି କରି କାହ୍ନୁ ବସି ଧାରି ଲୋ, କାହ୍ନୁ ବସି ଧାରି। ହେ ସତେ ମରୁ ଅଛନ୍ ଭାଲି ଭାଲି ରେ ଭାଲି, ଆଏଲେ କାହ୍ନୁ ପିନ୍ଧାମି ବୋଲି। କେଲି, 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 କେଲି ରେ କେଲି, କରବା କେ ବନମାଲି। ହେ ମାଲି, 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 ମାଲି ରେ ମାଲି, ଗୁନ୍ଥିଛେଁ କାହ୍ନୁ ଆଇବେ ବୋଲି। ନନୀ ଲୋ। ତୁମେ ଯେନ୍ ପଚରଉଛ ମତେ, ହଁ। ନା ଗୋ ମାମୁଁ, ହଏ ଗୋ। ଆଉ ଯେନ୍ ରିସ୍ମି ହଉଛ, ହଁ। ଆର୍ କେନ୍ତା ସେ ଜାନିଛ? କେନ୍ତା ହେଲା? ମା ଗୋ, ନନୀ ଲୋ। ସେ ଆଜ୍ଞା କହୁଛନ୍ ଯେ କଣ୍ଟିଆ ବେଚୁ ବୋଲିକିରି। ଆଁ? ଏଟା ତୁମର ଆଡ଼େ ଲେଛା ଦେଖ ଭାଇ। କଣ୍ଟିଆ ବେଚୁ, ଠିକ୍ କଥା କହିଛନ୍ ନ ହେଟା ତ ତୁଇ। ବୁଝଲୁ କାଁ? ହେ କୁଆଁରୀ କଣ୍ଟିଆ କେ ଛୋଟ୍ ନି ବଲବୁ। ମାରି ଦେବା ବୋଲେ 2 ଦିନ ତକ୍ ଚରଚରଉଥିବା। ମତେ କାହେଲେ ଯେ ବୁଢ଼ା ଚଢ଼ସି ଗୋ? ତତେ ତ? ହୁଁ। ତତେ ନାଇଁ ମାରବା ହେନ୍ତା କରି। ତତେ ପରେ ଦିନେ ମାରଲା ଯେ, ମାରଲା ଯେ ନାଇଁ ନକୁ। ମାରୁଥାଏ ନ। ସେ ଥି। ହଏ। ହେ କଣ୍ଟିଆ ବେଚୁ ହେନ୍ତାଟା ମାରସି ଯେ, ମାରସି ଯେ। ନନୀ ଲୋ। ତାହେଲେ ବୁଝି ପାରଲ ମୁଇଁ କହିଲି ଯେ? ମା ଗୋ, ମୋର୍ ପରେ ସଜନୀ ଆଇଛନ୍। ହଁ, ଠିକ୍ କଥା ତ କହୁଛେ। ମା, ସେମାନେ କେନ୍ତା କରି ଆଇବେ ଗୋ? ନାଇଁ, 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 ସେମାନେ କେନ୍ତା ଆଇଛନ୍ ଲୋ। ଏ ବୁଆ, କେନ୍ତା କରି ଆଇବେ ଗୋ ବୁଆ? ନା ଗୋ। ହଁ ଗୋ, ହେମକୁ ତ ପରଦିନ ଖଟି ଯାଇଛନ୍। କିଏ? ଦୂତୀ। ହେ, ଏଟା ଫେର୍ ଲେହେଟି କରି ଫେର୍ ଦେଖି ନି ଆଇଛେ। ମୋର୍ ମକର ଘରକେ ଟିକେ ଯିମି ବଏଲା, ତୋର୍ ସର୍ ପଲେଇ ଆଇଛେ। ବିଶ୍ୱାସ ନାଇଁ ଲାଗବା। ନାଇଁ, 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 ଆଇଛନ୍, ସତେ ଆଇଛନ୍, ଡାକି ଦିଅ ନା, ଶୁନବେ। ଡାକି ଦେ, ଦୁଇ ଲୋକ ଆଇଛନ୍, ଦୁଇ ଲୋକ ଆଇଛନ୍। ଦୁଇ ଲୋକ? ଦୁଇ ଲୋକ ଆଇଛନ୍। ବା, ଏରା ମକର ବି ଆଇଛନ୍? ହଁ, ଆର୍ ତାର୍ ଘଇତା କେ ଛାଡ଼ବାର୍ ରେ ହେବା। ତାର୍ ଘଇତା ତ ପୁଲିଆ କେ ନଉଥିଲା ତାର୍ ଘଇତା। ପୁଲିଆ କେ? ନାଇଁ ରେ, ପୋଲିଓଟା। ଓ, ପୋଲିଓଟା ପୁଲିଆ କେ ନଉଥିଲା ବୋଲଛେ। ପୋଲିଓ। ହଏ, ହଏ, ହଏ। ଯେଟା ଗଲେ ଶୁନବେ ନା? ଡାକଲେ ଶୁନବେ। ନା। ମକର। ଓ କନି ରେ ସାଙ୍ଗ। ଏ, ଇଆଡ଼େ ଆସ ଲୋ, ଇଆଡ଼େ ଆସ, ଇଆଡ଼େ ଆସ। କିଦା? ଇଦି, ଇଦି ଆସ, ଇଦି। କିଧର, କିଧର? ଇଧର, ଇଧର। କିଧର ମାନେ କଣ ରେ? ବେଲେ, ଓହୋ। ଏ ମା, ତୁମେ କେତେବେଲୁ ଆଇଲନ ମକରା? ଆଗୋ ଇଛନ୍ ଛରେ ହଉଛେ ନା ଗୋ। ହଏ, ତାଙ୍କୁ ମୁଇଁ ଉଲକିଟା ହଉଛେ। ହେନ୍ତା କରି ଉଲକି ଆସନ୍। ହଁ। ଇ କାଁ ଜାନି ଯେ ବାରି ହାବରିଟା ଏଟା। ଆଗୋ, ଶିଷ୍ଟାଚାର ଜଣା ନାଇଁ ନ? ଶିଷ୍ଟାଚାର ବୋଲେ? ଶିଖଲାଟା ନାଇଁ ନ। ଶିଷ୍ଟାଚାର ବୋଲେ କାଣା? ଶିଖଲାଟା ଖାଲି ଅଛି। ଯେତେ ଫିଲ୍ମ ଜଣା ନାଇଁ ନ କାଁ ବୋଲେ? ହଁ? ଶିଷ୍ଟାଚାର। ବେଲେ ଶୁନ ତ। କାଁ ହେଲା? ଯେ ତମେ କିଏ ଗା? ମା, ତୁମେ ମତେ ନାଇଁ ଚିହ୍ନବାର୍? ନାଇଁ ତ। ମାମୁ। ହଁ? ମୋର୍ ମକର ସାଙ୍ଗେ କେତେ ଦିନ ଆମେ ସାଙ୍ଗେ ଜାଣିଛ? କେତେ ଦିନ? ସେ no pant no shirt, no pant no shirt. ତତେ ନରଦେଲେ ଜାନି ଗୁଛା ପୁରାକେ ଶୁଣୁଛୁ। ଗାଡ଼ୁଆ ନଦୀ। ଗାଡ଼ୁଆ ବସି, ଶଲା କପା ଏର୍ ମାନକୁ ଶୁଉଛେ, ମତେ ଗାଡ଼ୁଆ ବୋଲୁଛି। ମାମୁ ଗୋ, ମୋର୍ ସାଙ୍ଗ ଘରେ ଏବେ ଖୁବ୍ ଭଲ୍ ଦିଶୁଛେ ନାଇଁ ଗୋ? ଏଇ ତ, ଏ କାହାର ଲାଗି ରହେଲା ଯେ ଫେର୍ ଜାନିଛୁ ତ? କାହାର ଲାଗି ଗୋ? ଆମର ଏ ଘନ ୟୁଟ୍ୟୁବ ବାଲାର ଲାଗି ରହିଛି। ଏ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ହଏ। ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଯେନ୍ ଦିନ ମତେ ଭୁଲି ଯିବୁ। ବେଲେ କାଣା ତମରଟା ନେଇଗଲା? ଆଗୋ ତୋର ଫତଙ୍ଗା। ଏ ଭୁଲି ଯିମି, ଭୁଲି ଯିମି ବୋଲି କହୁଛ ସିନା। ଭୁଲି ଯିମି, ଭୁଲି ଯିମି ବୋଲି କହୁଛ ସିନା। ଏ ଯେନ୍ ଦିନ ମତେ ଭୁଲି ଯିବ। କଞ୍ଜା ତଲେ ତୁଇ ଘର୍ କରିଛୁ ରେ, ମହାରାଜର ପରି, ମୋର୍ ସୁନା ସପନ ଦେଖା ସୁନ୍ଦରୀ। ତୁଇ ପୁରା ରେ ମୁଇଁ ତ ଭଙ୍ଗା, ବିନା ଯିମି ମରି, ମୋର୍ ସୁନା ଲୋ, ନାଇଁ ଯିବୁ ଏକଲା କରି। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ।